ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ମୃତ୍ୟୁ ବଞ୍ଝା ଦୋଷର ବିଷୟରେ। ଯେନ୍ ମାନକେ ଲେଡ଼ିସ୍ ମାନକେ ବନ୍ଧ୍ୟା ଦୋଷ ରହୁଛେ, ମୃତ୍ୟୁ ବଞ୍ଝା ଦୋଷ ରହୁଛେ, ଯେନ୍ ମାନଙ୍କର ଛୁଆକେ ହେଲା ପରେ ମାସେ 2 ମାସରେ ଖରାପ ହେଇଯାଉଛନ୍ କିମ୍ବା ବର୍ଷେ 2 ବର୍ଷ ଭିତରେ ଖରାପ ହେଇଯାଉଛନ୍ କିମ୍ବା ଛୁଆ ହେଇକରି ଖରାପ ହେଇଯାଉଛନ୍, ଇ ସବୁ ଜିନିଷର ବିଷୟରେ ଆଜି ଆମେ ଜାଣମା ଯେ ପଲାଶ ଗଛକେ ଆପଣମାନେ କେନ୍ତା କରି ନେବେ ଆଉ କେନ୍ତା କରି ୟୁଜ୍ କଲେ ମୃତ୍ୟୁ ବଞ୍ଝା ଦୋଷରୁ ମୁକ୍ତି ପାଇବେ। ତ ଏଇଟା ଦେଖିପାରୁଥିବେ ପଲାଶ ପତ୍ର। ତ ଆସୁନ୍ ଦେଖୁନ୍, ମୁଇଁ ଆପଣମାନକେ ଦେଖଉଛେଁ। ଦେଖୁନ୍, ଆପଣମାନେ ଦେଖିପାରୁଥିବେ ପଲାଶ ଗଛ। ତ ଆପଣମାନେ ଏଇଟାକେ କାଣା କରବେ, ପଲସା ଗଛକେ ଗୁଟେ ଶନିବାର ଦିନ, ଯେକୌଣସି ଶନିବାର ଦିନ ଯେନ୍ ସ୍ତ୍ରୀର ମୃତ୍ୟୁ ବଞ୍ଝା ଦୋଷ ରହୁଛେ କିମ୍ବା ସନ୍ତାନ ପ୍ରାପ୍ତି ନାଇଁ ହେବାର୍, ସେ ମା ମାନେ କାଣା କରବେ, ଗାଧେଇ କରି ଆସବେ ଆଉ ଗୁଟେ କଞ୍ଚା ଗୁରସ୍ ଆଣବେ ଆଉ ପଲସା ଗଛର ତାର ବୃକ୍ଷର ମୂଳରେ ଦେବେ। ଦେଇକରି ଗୁଟେ ଚେର୍ ନେବେ, ପୂର୍ବ ଦିଗ ସାଇଡ଼ରୁ ଗୁଟେ ଚେର୍ ନେବେ ଆଉ ସେ ଚେର୍କେ ଆପଣମାନେ ବାହୁରେ ବାନ୍ଧବେ। ଶନିବାର ଦିନ ଏକା ବାହୁରେ ବାନ୍ଧବେ ବଏଲେ କାଣା ହେବା, ଯେନ୍ଟା କି ମୃତ୍ୟୁ ବଞ୍ଝା ଦୋଷ ରହୁଛେ କିମ୍ବା ବନ୍ଧ୍ୟା ଦୋଷ ରହୁଛେ, କାକ ବନ୍ଧ୍ୟା ହଉଛେ, କେଭେ ପିଲା ଛୁଆ ନାଇଁ ହେବାର୍, ଇ ସନ୍ତାନ ପ୍ରାପ୍ତି ନାଇଁ ହେବାର୍, ଇ ସବୁ ଜିନିଷ୍ ଲାଗି କାମ କରବା। ତ ଫ୍ରେଣ୍ଡ, ଆଜି ଆମେ ଜାଣଲା ସନ୍ତାନ ପ୍ରାପ୍ତି ଆଉ ମୃତ୍ୟୁ ବଞ୍ଝା ଦୋଷର ବିଷୟରେ। ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ ଆଉ କମେଣ୍ଟ କରବେ। ରହିଲି, ନମସ୍କାର।